ସବୁ ଗଛ ଅଛେ, ଏଇଟା ବି ଛୋଟିଆ ଗଛଟେ, ହେଲା। ଇଏ କାଣା କରିପାରସି ଆପଣଙ୍କର, ଯେନ୍ଟା ଆମର ଏନଭାୟରମେଣ୍ଟରେ ଯେନ୍ ନାଇଟ୍ରୋଜେନ୍ ଅଛେ, ତାହାକେ ଆଣିକିରି ତାର୍ ପତ୍ରରେ ସେ ଫିକ୍ସ କରିପାରସି। ତ ଇଟାକେ ବି ଆମେ ଆମର ଜମିରେ ସାର ହିସାବରେ, ମାନେ ଯେ ଫର୍ଟିଲାଇଜର ହିସାବରେ ବ୍ୟବହାର କରିପାରମା। ଇଟାକେ ଛାଡ଼ିଦେଲା ପରେ ଗୋଖାଦ୍ୟ ହିସାବରେ ବ୍ୟବହାର କରିପାରମା। ତାପରେ ମାଛ ବି ଖାଇପାରବେ, ଆଉ କୁକୁଡ଼ା ଲାଗି ବି ବ୍ୟବହାର କରିପାରବେ। ତାର୍ ବିଷୟରେ ଇଟା ଲେଖା ହେଇଛେ, ଏତ୍କି ଖାଲି କହିଦଉଛେ। ଯଦି ଆମେ ଯେତେବେଳେ ଯେନ୍ଟା କ୍ଷୀର ଚୋଲାଟା ଦେମା, ତାହେଲେ ତାର୍ କ୍ଷୀରଟା ବହଳିଆ ହେବା। ଆଉ ମାନେ ଯେନ୍ଟା ଆମର୍ ଡିମାଣ୍ଡ ଯେନ୍ଟା ଦରକାର, କ୍ଷୀରଟା ବହଳିଆ ହେଲେ ହିଁ ଇଏ ହେବା ନା। ତ ସେଟା ଆପଣଙ୍କର ଏଇଟା ଯଦି 1 କେଜି ଦେବେ, ତ ପାଖାପାଖି ସେ 25 ଗ୍ରାମ ମିଳବା। 1 କେଜିରୁ 25 ଗ୍ରାମ ଆପଣ ପ୍ରୋଟିନ୍ଟା ପାଇବେ। ଯଦି ଗାଈ ଖାଉଛେ, ତାହେଲେ 1 କେଜି ଦେଲେ 25 ଗ୍ରାମ ପ୍ରୋଟିନ୍ ଦେବେ। ବୋଲେ ପ୍ରୋଟିନ୍ ପାଇଲେ ହିଁ ଅଟୋମେଟିକ୍ କ୍ଷୀରଟା ବହଳିଆ ହେବା। ଇଟା ଫେଟ୍ ଅଂଶ ବଢ଼ବା। ମଞ୍ଜି? ନାଇଁ, ମଞ୍ଜି ନାଇଁ ସେ। ଏଇଟା ହିଁ ଆପଣଙ୍କର ଯିବା। ଆର୍ ଇଟା